So hello guys, welcome back to my YouTube channel and you are watching MD Pictures Entertainment. ଆଉ ଆମେ ପଛର ବ୍ଲଗ୍‌ରେ ଦେଖିଥିଲା କୋରାପୁଟ ଡୁଡୁମା ୱାଟରଫଲ୍‌ର ବ୍ଲଗ୍। ତ ନେକ୍ସଟ ମୁଇଁ ଯାଉଛେଁ ଇଟା ଦେଓମାଲି ଏଭରେଷ୍ଟକେ, ଆଉ ମୁଇଁ ଉପରେ ୱାନ୍ ନାଇଟ୍ ଷ୍ଟେ କରମୁ ଆମେ। ତ କେନ୍ତା କାଣା ହେବା ଆମର୍ ନାଇଟ୍ ଷ୍ଟେର ଏକ୍ସପିରିଏନ୍ସ, ସେଟା ଆପଣମାନଙ୍କୁ ବତାମି। ଆଉ କୋରାପୁଟରେ ଦେଖବାର୍ ଲାଗି ଗଲେ ବହୁତଟେ ବୁଲବାର୍ ଲାଗି ଜାଗା ଅଛେ, ବଟ୍ ଆମର୍ ଟୁର୍ ମାତ୍ର 2 ଦିନର ଅଛେ। ଆମେ ଖାଲି ଡୁଡୁମା ୱାଟରଫଲ୍ ଆଉ ଦେଓମାଲି ପାହାଡ଼ ଏକା ଭିଜିଟ୍ କରିପାରମୁ। ଆଉ ମୋର୍ ଦିଲ୍‌ରୁ ଇଚ୍ଛା ଅଛେ, ନେକ୍ସଟ ଯେବେ ବି କୋରାପୁଟ ଆସ୍ମି, କୋରାପୁଟର ସବୁ ଜାଗା ବୁଲବାର୍‌କେ ଚେଷ୍ଟା କରମି, କାଏଁ ଯେ କି ମତେ ନେଚରରେ ବହୁତ ପସନ୍ଦ ହେ ଆଉ ପାହାଡ଼ ପର୍ବତ ବୁଲବାର୍ ଲାଗି ମୋର୍ ଗୁଟେ ଇଚ୍ଛା ଭିତରୁ ଜାଗ୍‌ସି। ତ ଚାଲୁନ୍ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଉ ଇ ବ୍ଲଗ୍‌ର ଗୁଟେ ଜାଗାରେ ମତେ ବହୁତ ବାଧଲା, ଆପଣମାନେ ଆଗକେ ବ୍ଲଗ୍ ଦେଖିଲେ ଜାନିପାରବେ ମତେ କାଣା ବାଧଲା ଯେ। ତ ଆମେ ଏଛେନ୍କା ପହଞ୍ଚି ଗଲୁନ କୁଣ୍ଡଲି ହାଟପଡ଼ା ଛକ୍‌କେ। ଇନୁ ଆମେ ରାନ୍ଧବାର୍ ବାଢ଼ବାର୍ ସାମାନ ଘିନ୍‌ମୁ ଆଉ ଦେଓମାଲି ନିକେ ଯିମୁ। ତ ପାହାଡ଼କେ ଯିବାର ଆଗରୁ ଦେଓମାଲି ପାହାଡ଼ ବିଷୟରେ କିଛି ଜାନି ନେବାର କଥା। ଦେଓମାଲି ପାହାଡ଼ର ହାଇଟ୍ ହଉଛେ ପ୍ରାୟ 1672 ମିଟର, ଯେନ୍‌ଟା କି ମାଉଣ୍ଟେନ୍ ଏକ୍ସପର୍ଟ ମାନେ ମାପିଛନ୍। ଯେନ୍ ପାହାଡ଼ କି ଓଡ଼ିଶାନୁ ସବକନୁ ବଡ଼ ହାଇଏଷ୍ଟ ପିକ୍ ଅଛେ ମାଉଣ୍ଟେନ୍ ମାନକର ଭିତରୁ। ଆଉ ଦେଓମାଲିଟା ଅଛେ ବାରବଣ୍ଡା ଗାଁର କୋଟିଆ ପଞ୍ଚାୟତ ବିଭାଗର, ଯେନ୍‌ଟା କି ସେମିଲିଗୁଡ଼ା ଦେଇକରି କୋରାପୁଟରୁ ପ୍ରାୟ 70 କିଲୋମିଟର ଦୂରରେ ଅଛେ। ଆଉ ପାହାଡ଼ଟା ପୁରା ଗ୍ରୀନ୍ ଏନଭାୟରନମେଣ୍ଟରେ ଭରିକି ରହିଛେ, ଆଉ ଜୀବଜନ୍ତୁ ଇ ଭିତରେ ଭରିକି ରହିଛନ୍। ଆଉ ଇ ପାହାଡ଼ର ସରଫେସଟା ବକ୍ସାଇଟ୍, ଚୁନପଥର ଆଉ ରତ୍ନଭଣ୍ଡାର ଲେଖେନ୍ ଖଣିଜ ସମ୍ପଦରେ ଭରପୁର ହେଇକି ରହିଛେ। ଆଉ କୋରାପୁଟ ହଉଛେ ଆଦିବାସୀ ଏରିଆ। ଇନେ ପୁରୁଣା ଯୁଗରୁ ଖାଲି ଆଦିବାସୀ ମାନେ ହିଁ ରହି ଆସିଛନ୍, ଯେନ୍ତା କି କନ୍ଧ, ପରଜାସ୍, ଭୂମିଆ, ମାଲିସ୍ ଆଉ ଭୋଟିୟସ୍, ଏନ୍ତା ଜନଜାତି ଲୋକମାନେ ଇ ଦେଓମାଲି ପର୍ବତରେ ଗାଁ ମାନକେ ରହି ଆସିଛନ୍। ଏଛେନ୍କା ମୁଇଁ ଦେଖାଉଛେଁ ଗୁଟେ କେନ୍ତା ଡ୍ରାଇଭରଟା ଦେଖ, କେନ୍ତା ଏତ୍କି ଉଞ୍ଚା ନି, ଏତ୍କି ଉଞ୍ଚାକେ ବି ପୁରା ଚଢ଼େଇ ଦେମି ବୋଲୁଛେ, ଚାରପଟକୁ ବସେଇ ୟାର। ओ बेटा, मौज कर दी रे, तुम तो बड़े हैवी ड्राइवर हो भाई। ଇଏ ଲଙ୍କା, ଲଙ୍କା ପଟି ରାବଣ। ଗୋଟେ ଫେର୍ ବାହାରଲେ କ୍ୟାମେରାମ୍ୟାନ୍। ହଁ, ଠିକ୍ ଜାଗାରେ କ୍ୟାମେରା କରୁଛେ। ଦେଖ, କେନ୍ତା କାଟୁଛେ ମୁଇଁ ମୋର୍। ତ ଆମେ ମାନେ ଏଛେନ୍ ପହଞ୍ଚି ଗଲୁନୁ ଦେଓମାଲିର ଟପ୍‌କେ ଆଉ ସେନର୍ ଚେକ୍ ଗେଟ୍‌କେ। ଏଟା ଟିକେଟ୍ କଟା ହଉଛେ। ଏଟା ଗୋଟେ କାଁ ଫର୍ମ ଫିଲ୍ଅପ୍ ହଉଛେ? ଓହୋ, ହେଲା ଷ୍ଟେପ୍ ଫର୍ମ। ସାଇକେଲ ନମ୍ବର ଦେଖ ତ, OD 02 CE। ତ ଏଛେନ୍କା ଆମକୁ ଉପରେ ଟିକେ ରହେବାର୍ ଲାଗି ନାଇଁ, ଫର୍ମାଲିଟିଟେ ପୁରା କରବାର୍ ପଡ଼ବା। ଗୋଟେ ଫର୍ମଟେ ଦେଇଛନ୍, ସେଟା ମାନେ ସେ ଗାଡ଼ି ଓନର୍‌ର ନାଁ, ଗାଁ, ଠିକାନା, ଆଧାର ନମ୍ବର, ସବୁ ମୋବାଇଲ୍ ନମ୍ବର ସବୁ ରହେବା ସେନେ। ଆଉ ତାପରେ ଯାଇକରି ଉପରକେ ଛାଡ଼ବେ। ତ ଇଟା ଫିଲ୍ଅପ୍ କରିକରି ଉପରକେ ଯିମା, ଆଉ ହେନେ ନାଇଟ୍ କ୍ୟାମ୍ପ କର୍ମା, ବହୁତ ହି ମଜା କର୍ମା। ଭିଡ଼ିଓରେ ଏନ୍ତା ବନେଇ ରହିଥିବେ। OD 31, OD କେଡ଼େ? ଆଗକେ ଚାଲ, ଆଗକେ ଚାଲ। ତ ଏଛେନ୍କା ଆମେ ପହଞ୍ଚି ଗଲୁନ ପୁରା ଦେଓମାଲି ଟପ୍‌କେ, ଆଉ ଏଛେନ୍କା ବାଜିଛେ ରାତି 9। ଆଉ ଦେଓମାଲି ପର୍ବତ ଉପରେ କିଛି ନେଟୱାର୍କ ନା ଆସବା, ଏୟାରଟେଲ୍ ନା ଆସୁଛେ, ନା ଜିଓ ଆସୁଛେ, କିଛି ନା ଆସବା, ଫୋନ୍ ଫୋନ୍ କିଛି ନା ଲାଗବା। ଏଛେନ୍କା ଆମେ ନାଇଟ୍ କ୍ୟାମ୍ପିଂ କରମୁ ଇନେ। ପହଲା ଇନେ ଆନିଛୁ ଚିକେନ୍ ଚୁକାନ୍, ଟିକେ ରନ୍ଧା ବଢ଼ା କରମୁ, ତାପରେ ଫୁଲ୍ ନାଇଟ୍ ମସ୍ତି କର୍ମା। ରାତି ନାଇଟ୍ କ୍ୟାମ୍ପିଂ ଲାଗି ଆମେ କାଠ ବି ଆନିଛୁ ଇଟା, 150, 150, 300 ଟଙ୍କା। ତ ପହଲା ଆମେ ଇଟା ପେପର୍ ଆଉ ବୋତଲ ମାନେ ଗୁଟା କରୁଛୁ ନିଆଁ ଜଲାବାର୍ ଲାଗି। ତାପରେ କାଠ ବୁଡ଼ବୁଡ଼ି ଦେମୁ। ତ ଫାଇନାଲି ଆମର୍ ନିଆଁ ଜଲି ଗଲାନ। ଆଚ୍ଛା, ଟିକେ ତାପମା ନିଆଁ। ନିଆଁ ଜଲି ଗଲାନ ଫାଇନାଲି। ଆଉ ଇଟା କ୍ୟାମ୍ପିଂ ଲାଗି ବଢ଼ିଆ, ଶୀତ୍ ଟିକେ ଦୂର୍ ହେବା ଆମର୍। तुझको चाहूं सदा चाहतों की तरह। ଇଟା ଚିକେନ୍ ପକୋଡ଼ା ଲାଗି ପ୍ରିପେୟାର କରୁଛେ ଲିଙ୍ଗ, ପକୋଡ଼ା ଟିକେ ଛାନମୁ। ଆଉ ମୁଇଁ ଚିକେନ୍ ନାଇଁ ଖାଏ ତ ମୁଇଁ ସେ କୁଣ୍ଡଲି ହାଟପଦା ଛକରୁ ମୁଇଁ ପନିର ଭର୍ତ୍ତା ଆଉ ରୁଟି ଧରିକିରି ଆନିଥିଲି ଖାଇବାର୍ ଲାଗି। ଆଉ ମୋବାଇଲରେ ଚାର୍ଜ ନାଇଁ ଥାଇ ତ ମୁଇଁ ସୁଟ୍ ବି ନାଇଁ କରିନ ବେଶୀ। ଆଉ ଗୁଟେ କଥା ବି, ମୁଇଁ ଶୁଇ ପଡ଼ିଥିଲି, ମତେ ଉଠାଲେ ଇଟା ଖାଇବାର୍ ଲାଗି। ତାରପରେ ଖାଇ ପିଇକିରି ଇନେ ମୁଇଁ ଫେନ୍ ଶୁଇ ପଡ଼ଲି ଗୁଟେ ମଣ୍ଡପର ତଲେ, ବିକଜ୍ ଆମେ ଟେଣ୍ଟ ନାଇଁ ଆନି, ସବ୍ କାର୍ ଭିତରେ ଶୁଇମୁ ବୋଲିକିରି ବିଚାର କରିଥିଲୁ। ବଟ୍ କାର୍ରେ ମତେ ଝୁମରା ନାଇଁ ଲାଗଲା, ତ ମୁଇଁ ଆସିକିରି ଶୁଇ ପଡ଼ଲି ବାହାରେ, ବାକି ସବ୍ କାର୍ ଭିତରେ ଶୁଇଲେ। ତ ଏଛିନକା ସକାଲ ପାଇଗଲାନ, ଆଉ ଏଛିନକା ଦେଖୁନ୍ ସେ ଜାଗାକେ, ଯେନେ କି ମୁଇଁ ଏକଲା ଶୁଇଥିଲି। Can you imagine, ପାହାଡ଼ ଉପରେ ଏକ୍ସଟ୍ରିମ୍ କୋଲ୍ଡରେ ବାହାରେ ଶୁଇ ପାରବାରଟା? ବଟ୍ ମତେ ଏତେ ହିଁ ଝୁମରା ଲାଗୁଥିଲା ନାଇଁ କହନୁ, ମୁଇଁ ସେନେ ଶୁଇ ହିଁ ପଡ଼ଲି। ଆଉ ବାକି ମାନେ ସବୁ ଇ କାର୍ ଭିତରେ ଶୁଇଥିଲେ, ଦେଖୁନ୍। ତ welcome to Deomali. ଆଉ ଆଜି ହେଇଗଲାନ ସକାଲ, ଆଉ ଆମେ ରାତିରେ ନାଇଟ୍ କ୍ୟାମ୍ପିଂ କରିଥିଲୁ ସେନେ, ଆଉ ବହୁତ ହିଁ ମଜା ଲାଗଲା। ମୁଇଁ ଏକଲା ଶୁଇଥିଲି, ବାକି ମାନେ ଯାହା ଅଛନ୍ ସବୁ ଗାଡ଼ି ଭିତରେ ଶୁଇଥିଲେ। ଆଉ ଆଜି ସକାଲର ଦୃଶ୍ୟ ଦେଖୁନ୍ କେତେ ବଢ଼ିଆ ହେଇଛି ପୁରା। ଆମେ ପର୍ବତରୁ ପହଲା, ମୁଇଁ ପହଲା ଫାର୍ଷ୍ଟ ଟାଇମ୍ ଏଟା ଷ୍ଟେ କରିଛେଁ। ମୁଇଁ କେବେ ନା ତ କେନ୍ସି ନାଇଟ୍ କ୍ୟାମ୍ପ ଷ୍ଟେ ନାଇଁ କରି। ଆଉ ବହୁତ ମଜା ଲାଗଲା ମତେ, ବହୁତ ଏକ୍ସପିରିଏନ୍ସ, ବହୁତ ମଜାଦାର ଥିଲା। ତ ଇଟା ହଉଛେ ସକାଲର ଭିଉ, ଆଉ ଦେଖିପାରୁଥିବେ କେତେ ବଢ଼ିଆ ଦୃଶ୍ୟ ଅଛେ ଆଘେ। ଆଉ ଆଜିର ମର୍ଣ୍ଣିଂଟା ବହୁତ ହିଁ ମସ୍ତ ଗଲା। ଆଉ ସନରାଇଜ୍ ଟିକେ ବି ଦେଖାମି ଆପଣମାନଙ୍କୁ। ସନ୍ ଟିକେ ବାହାରୁଛେ, ଲୁକି ଯାଉଛେ, ଟିକେ ଭଲସେ ଦିଶବାର ବି ନାଇଁ। ସେ ପଏଣ୍ଟରେ ଅଛେ, ଆଉ ଏଟା ଯେନ୍ ଦେଖୁଛ। ଆଉ ଆମେ ହେ ସାଇଡ୍ରୁ ଆଇଥିଲୁ ଉପରକେ, ଆଉ ଇ ସାଇଡ୍ରେ ଅଛେ ସେ ପାହାଡ଼ଟା, ଆମେ ସେନ୍କେ ଚଢ଼ମୁ। ସେ ସାଇଡ୍ ଯାଇକି ଆପଣଙ୍କୁ ଦେଖାଉଛେ କେନ୍ ସାଇଡ୍ ଆମେ ଚଢ଼ମୁ ଯେ। ତ ଦେଖିପାରୁଥିବେ, ସାମ୍ନାରେ ସନରାଇଜ୍ ହେଇଗଲାନ। ଇଟା ଦେଓମାଲିର ଫାର୍ଷ୍ଟ ସନରାଇଜ୍ ମୁଇଁ ଦେଖିଲି ଯେନ୍ଟା। First sunrise. ତ ସନରାଇଜ୍ ଦେଖିକିରି ମତେ ବହୁତ ହିଁ ଭଲ୍ ଲାଗଲା। ଆଉ ମୁଇଁ ସତ୍ କଥା କହୁଛେଁ, ମୁଇଁ କେବେ ବି ପାହାଡ଼ ଉପରୁ ସନରାଇଜ୍ ନାଇଁ ଦେଖି। ଆଜି ଯେନ୍ଟା ଦେଖିଲି, ଇଟା ମୋର୍ ଗୁଟେ ୱଣ୍ଡରଫୁଲ୍ ଏକ୍ସପିରିଏନ୍ସ ଥିଲା, ଯେନ୍ଟା କି ମତେ ମୋର୍ ଜୀବନ ଭର ୟାଦ ରହେବା। So hey guys, welcome to Deomali. ଆଉ ଆଜି ହେଇଗଲାନ ସକାଲ, ଆଉ ମୁଇଁ ଇଟା ବୁଲୁଛେଁ ଦେଓମାଲି ପର୍ବତର ଉପରେ। ମାନେ ହେତ୍କି ଦୂର ବି ନାଇଁ ଯାଇ, ବାକି ଚଢ଼ମୁ ଆମେ ସିଆଡ଼େ। ତ ସେଟା ହଉଛେ ବହୁତ ଇନୁ ଟିକେ ଦୂର ଅଛେ। ପହଲା ଟିକେ ଗାଡ଼ି ନେଇକି ଯିମୁ, ତାପରେ ସେନେ ଯେନ୍ ଅଛେ ସେନେ ଗାଡ଼ି ରଖିଦେମୁ, ତାପରେ ଉପରକେ ଟିକେ ଚଢ଼ମୁ। ଆର୍ ମୁଇଁ ଉପରକେ ଚଢ଼ଲେ ଆପଣମାନଙ୍କୁ ସେନର୍ ନଜାରା ଦେଖାମି, କେତେ ବଢ଼ିଆ ହେଇଛେ ଦେଖବେ। ସାମନାରେ ଏଇଟା ଗୁଟେ ବଢ଼ିଆ ଭିଉ ପଏଣ୍ଟ ଅଛେ, ହେ ଉପରକେ ଚଢ଼ମା ଆର୍ ସେ ଉପରୁ ଟିକେ ସୁଟ୍ କର୍ମା, ଦେଖମା କେନ୍ତା ଦିଶୁଛେ ଇଏ ସବୁ। ଏଟା ହଉଛେ ଉପରର ନଜାରା, ଦେଖୁନ୍ ଭିଉ ପଏଣ୍ଟଟା ଏଠୁ। ଆଉ ଯେନ୍ ପାହାଡ଼ ଚଢ଼ବାର୍ ଅଛେ, ସେଟା ହଉଛେ ସାମନାରେ ଅଛେ, ଦେଖୁନ୍। ଜୁମ୍ କରିକି ଟିକେ ଦେଖେଇ ଦଉଛେଁ। ହୋ, ତାର୍ ମାନେ ଆମକୁ ହେ ଇ ଉପରକେ ଚଢ଼ବାର୍ ଅଛେ, ଇଟା ଯେନ୍ ଅଛେ, ଇ ଉପରକେ ଚଢ଼ବାର୍ ଅଛେ। ତ ଏବେକା ଟିକେ ଚାର୍ଜ ଟିକେ ଖତମ୍ ହେଇ ଆସ୍ଲାନ, ତ ମତେ ଟିକେ ଟିକେ କରି ଭିଡ଼ିଓ ସୁଟ୍ କରବାର୍ ପଡ଼ବା। ଆଉ ଗାଡ଼ିରେ ଯେନ୍ ଚାର୍ଜର ଅଛେ ନା, ସେଟା ବହୁତ ହିଁ ସ୍ଲୋ ଚାର୍ଜ କରୁଛେ। ଆର୍ ପାୱାର ବ୍ୟାଙ୍କର ବି ଚାର୍ଜିଂ ପାୱାର ଖତମ ହେଇଗଲାନ। ତ ଟିକେ ଦେଖି ଦେଖିକିରି ଟିକେ ଟିକେ ଭିଡ଼ିଓ ମାନେ ସୁଟ୍ କରବାର୍ ପଡ଼ବା। ତ ଏଛେନକା ଦେଖୁନ୍ ଆପଣମାନେ, ସନରାଇଜ୍ ଟିକେ ଭଲସେ ନାଇଁ ହେସି, କାଏଁ କି ବାଦଲ ମାନେ ବହୁତ ଅଛନ୍। ସନରାଇଜ୍ ମୁଇଁ ହେତେବେଲୁ ଇ ସିନ୍ଟା ଖୋଜୁଛେଁ, ବାକି ମିଲି ନାଇଁ ପାରବାର୍ ଇ ସିନ୍ଟା। थोड़ा चाय पियेंगे अभी। ଇନେ ଗୁଟେ ଚା କେ 10 ଟଙ୍କା, ଡବଲ ରେଟ୍ ହେଇଯାଏସି ଉପରକେ ଆଇଲେ। ଆର୍ ପାନି ବୋତଲଟା 25 ଟଙ୍କା, 5 ଟଙ୍କା ଅଧିକା ନଉଛନ୍ ଚାର୍ଜେସ୍। କାଣା? କେନ୍ତା କରି ଆଇଲୁ? ଗାଡ଼ିରେ ଆଇଲୁ, ରାତିରେ ଆଇଲୁ, ଦିଶୁଥିଲା। ତ ମୋର୍ ଲାଗି ଗୁଟେ ବ୍ୟାଡ୍ ନ୍ୟୁଜ୍ଟେ ଗାଇସ୍, ଆଉ ଯେନ୍ ଉପରକେ ଚଢ଼ମି ବୋଲୁଥିଲି ସେଟା ଟିକେ ଆଉ ଚଢ଼ି ନା ହୁଏନ। ମୋର୍ ସାଙ୍ଗ ଘରେ କିଛି ଏମର୍ଜେନ୍ସି କାମ ପଡ଼ିଗଲାନ, ତ ସେଥିଲାଗି ଡାକଲେନ, ତ ଆମେ ପଲାମୁନ ଇନୁ। ଆଉ ନେକ୍ସଟ ଯଦି କେବେ ଆସ୍ମି ବେଲେ ପୁରା ଦେଓମାଲି ପାହାଡ଼ ଉପରେ ଚଢ଼ମି, ଆର୍ ଆପଣମାନଙ୍କୁ ଦେଖାମି ସେ ଜିନିଷ୍ ମାନେ କେନ୍ତା ସିନ୍ ଅଛି ସେନେ ଯେ। ତ ଟିକେ ଦୁଃଖ ଲାଗୁଛେ, ବାକି ଚଲବା, କିଛି ନାଇଁ, ହେନ୍ତା ହେସି ଗାଏ ଗାଏ। ମିସ୍ you Deomali, फिर लौटेंगे एक दिन। ଆଉ ଗୁଟେ କଥା ଅଛେ, ଯଦି ଉପରକେ ଆଉଛ ବେଲେ ପାନି ସାଙ୍ଗେ ଧରିକିରି ଆଇବ। ଆମେ ପାନି ନାଇଁ ଆନି, ହେଥିଲାଗି ଆମେ ବହୁତ ଅସୁବିଧା ପାଇଲୁନୁ। ଆଉ ଇନେ ମିଲୁଛେ ପାନି ବି ବୋତଲ ବି 25 ଟଙ୍କା ଲେଖାଁ, ସବୁ ରେଟ୍ ହେଇଗଲାନ। ଆକ୍ଚୁଆଲି ମତେ କହିଥିଲା ଯିମା ଯିମା ବୋଲି ହେ ଉପରକେ, ଲେକିନ୍ କାଁ କରବ, जितने पैसे में उतना ही होता है। साले कुत्ते! ମୁଇଁ ତ ଉପରକେ ଯାଇ ନାଇଁ ପାରଲି, ବଟ୍ ମୁଇଁ ଆପଣମାନଙ୍କର ମନ ଦୁଃଖ ନାଇଁ କରେ। ସେ ଉପର କ୍ଲିପ୍ ମାନେ ଗୁଡ଼ାଦୁ ମୁଇଁ ଆପଣମାନଙ୍କୁ ଦେଖାମି, ଯେନ୍ଥିରୁ କି ଆପଣମାନେ ଆଇଡ଼ିଆ ଲଗେଇ ପାରବେ କି ଉପର ନଜାରା କେନ୍ତା ଦିଶସି। ଆଉ କାଁ ହେଲା ଯେ କୋରାପୁଟକେ ଓଡ଼ିଶାର ଏଭରେଷ୍ଟର ଜନ୍ନତ କହେସନ୍। ତ ଦେଖିପାରୁଥିବେ, ଇ ଉପରେ କେତେ ଜୋରସେ ହାୱା ଚାଲିଛେ ଯେ। ମତେ ଇ ହାୱାର ଫିଲିଙ୍ଗସ୍ ନେବାର ଥିଲା, ବାକି ମୁଇଁ ଉପରକେ ଆସି ନାଇଁ ପାରଲି, ମତେ ବହୁତ ଦୁଃଖ ଲାଗୁଛେ। ଆଉ ସାଇଡ୍ ସାଇଡ୍ରେ ଦେଖୁନ୍, ପୁରା ପର୍ବତ ସାଇଡ୍ ସାଇଡ୍ରେ ହିଁ ବାଦଲ ମାନେ ଅଛେ। ଇ ଜିନିଷ୍ ଦେଖବାର୍ ଲାଗି ମତେ ବହୁତ ଇଚ୍ଛା ଥିଲା, ବାକି ନାଇଁ ହେଇ ପାରଲା। ଆଉ ମତେ ଫିଲ୍ କରବାର ଥିଲା ପୁରା ଚଢ଼ବାରଟା, ଯେନ୍ଟା କି 2 କିଲୋମିଟର ଖଣ୍ଡେ ଥିଲା, ପୁରା ଚଢ଼ିକିରି ଯେନ୍ ଫିଲ୍ଟା ନେବାର ଥିଲା, ସେ ଫିଲ୍ଟା ନାଇଁ ନେଇ ପାରଲି ମୁଇଁ। ତ ଏଛେନକା ଆମେ ଯାଉଛୁ ଫ୍ରେଶ୍ ହେବାର୍ ଲାଗି ତଲକେ। ହେନେ ଗୁଟେ ଛୋଟିଆ ୱାଟରଫଲ୍ଟେ ବଏଲେ ବି ଚଲବା, ବାକି ହେନର୍ ସିନ୍ ବି ବହୁତ ବଢ଼ିଆ ହେଇଛେ। ଆଉ ଆମେ ସଭେ ସେନେ ଫ୍ରେଶ୍ ହେଲୁ, ମାନେ ବ୍ରଶ୍ ଫ୍ରଶ୍ କଲୁ, ଫେସ୍ ଧୋଇଲୁ ଖଲଖଲି ପାନିରେ, ଆଉ ଫ୍ରେଶ୍ ହେଇକିରି ଆମେ ବାହାରି ପଡ଼ଲୁ ଆମର୍ ସୋନପୁର ଆଡ଼େ। କିଛି କଥା ନାଇଁ, ନେକ୍ସଟ ଟାଇମ୍ ମୁଇଁ ଇନକେ ସିଓର ଆସ୍ମି, ଆଉ ଇଟା ମୁଇଁ ଶପଥ ନେଉଛେଁ ଇନେ। ଆଉ ଆଶା କରୁଛେଁ ଆପଣମାନଙ୍କୁ ଇ ଭ୍ଲଗ୍ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବୋଲେ ଭିଡ଼ିଓରେ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍କେ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଯେନ୍ଥିରେ କି ମୋର୍ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ମାନେ ଆପଣମାନଙ୍କର ନିକେ ସବକର୍ନୁ ପହେଲା ଆସ୍ବା।